ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। ମୁଇଁ ଝୁନୁ, ଆପଣମାନକେ ସମସ୍ତଙ୍କେ ମୋର୍ ଚ୍ୟାନେଲ୍ରେ ସ୍ୱାଗତ କରୁଛେଁ। ଆଉ ଆଜି ମୁଇଁ ଆପଣମାନଙ୍କର ଲାଗି ଗୁଲାବ ଜାମୁନର ରେସିପି ଆନିକରି ଆଇଛେଁ। ଯଦି ଆପଣମାନଙ୍କର ଗୁଲାବ ଜାମୁନ ଭଲ୍ ନି ହେବାର୍, ବିଖରି ଯାଉଛେ ୟା ଫିର୍ ସଫ୍ଟ ନି ରହବାର୍ ୟା ଫିର୍ ତାର୍ ଚିନି ସିରପ ତାର୍ ସୋକ୍ କରି ନି ପାରବାର୍, ତ ସେ ସବୁର ପ୍ରୋବ୍ଲେମର ସଲ୍ୟୁସନ୍ ମୁଇଁ ଆଜି ଆନିକରି ଆଇଛେଁ। ଗୁଲାବ ଜାମୁନ ମୁଇଁ ଆଗରୁ ବି ବନେଇଥିଲି ଆଉ ଏବେ ବି ଏଇଟା ବନେଇଛେଁ, ଲେକିନ୍ ବହୁତ ବଢ଼ିଆ ପୁରା ବନିଛେ ଆଉ ବହୁତ ସଫ୍ଟ ବନିଛେ। ଯେନ୍ ସବୁ ପ୍ରୋବ୍ଲେମ୍ ଆପଣମାନକେ ଫେସ୍ କରବାର୍ ଲାଗି ପଡ଼୍ସି, ଆଶା କରୁଛେଁ ଇ ଆମର ଆଜି ରେସିପିରେ ସେ ସବୁ ପ୍ରୋବ୍ଲେମ୍ ଆପଣମାନଙ୍କର ସଲ୍ଭ ହେଇଯିବା। ତ ଦେଖୁନ୍ ଫ୍ରେଣ୍ଡସ୍, ଇନେ ମୁଇଁ ଗୋଟେ ଇନଷ୍ଟାଣ୍ଟ ଗୁଲାବ ଜାମୁନର ଏଇଟା ଗୋଟେ ପ୍ୟାକେଟଟେ ମୁଇଁ ନେଇଛେଁ ଫ୍ରେଣ୍ଡସ୍, ଯେନ୍ଥିରେ କି ଆମର 35ଟା ଆମର ଗୁଲାବ ଜାମୁନ ବନବା କହିକି ଲେଖା ହେଇଛେ। ଆଉ ଏଇଟା ବହୁତ ଇଜିଲି ଆମକେ ମାର୍କେଟରେ ମିଲିଯିବା। ଆପଣମାନେ ଯେନ୍ସି ବି ଗ୍ରୋସରୀ ଦୁକାନରୁ ଆଣିପାରବେ ୟା ଫିର୍ କେନ୍ସି ମଲରୁ ବି ଆଣିପାରବେ। ଆଉ ଏଇଟା ଦେଖ, ଏଇଟା 175 ଗ୍ରାମର ଅଛେ ଆଉ ତାର ପ୍ରାଇସ୍ ଅଛେ 145 ଅଛେ। ତ ଚାଲୁନ୍ ଷ୍ଟାର୍ଟ କର୍ମା ଆମର୍ ଗୁଲାବ ଜାମୁନର ରେସିପି। ତ ତାର୍ ଲାଗି ଇନେ ଦେଖୁନ୍ ଫ୍ରେଣ୍ଡସ୍, ମୁଇଁ ଗ୍ୟାସ୍ ଅନ୍ କରିଦେଇଛେଁ ଆଉ ଗୋଟେ କଢ଼େଇଟେ ବସେଇ ନେଇଛେଁ। ଆଉ ଇନେ ମୁଇଁ ଗୋଟେ ମେଜରମେଣ୍ଟ କପ୍ ନେଇଛେଁ, ଆପଣମାନେ ବି ଗୋଟେ କିଛି ମେଜରମେଣ୍ଟ କପ୍ର ୟୁଜ୍ କରବେ। ତ ଇନେ ଦେଖୁନ୍, ମୁଇଁ 2 କପ୍ ମୁଇଁ ଇନେ ଚିନି ନେଇଛେଁ ଫ୍ରେଣ୍ଡସ୍। ଆଉ ଇନେ 2 କପ୍ ଚିନିରେ ମୁଇଁ ଦେଇଛେଁ 2 କପ୍ ପାଣି ଦେଇଛେଁ। ତ ଆପଣମାନେ ଯେତ୍କି ଚିନି ନେବେ, ତ ତାର୍ ପାଣି ବି ସେଇ ହେତ୍କି ହିଁ ନେବେ। ତ ଇଟା ବନବା ଫ୍ରେଣ୍ଡସ୍, ଆମର ଗୁଲାବ ଜାମୁନର ତାର୍ ଶିରା ବନବା। ତ ଶିରା ଲାଗିରି ଇନେ ମୁଇଁ ଯେତ୍କି ମେଜରମେଣ୍ଟ ବତାଲି ଫ୍ରେଣ୍ଡସ୍, ଆପଣମାନେ ହେଇ ମେଜରମେଣ୍ଟରେ ହିଁ ବନାବେ। ଆଉ ଇଟାକେ ଦେଖୁନ୍, ଏବେ ମୁଇଁ ମିଡ଼ିୟମ୍ ଫ୍ଲେମ୍ରେ ତାକେ ଗ୍ୟାସ୍କେ ମୁଇଁ ଜଲେଇ ଦେଇଛେଁ ଆଉ ତାକେ ଏବେ କଭର କରିକି ଆମେ ଛାଡ଼ିଦେମା। ଏବେ ଆମେ ଆଉ ଗୋଟେ ଜାଗାଟେ ନେମା ଆଉ ଯେନ୍ଥିରେ କି ଆମର ଯେନ୍ ଗୁଲାବ ଜାମୁନର ଯେନ୍ ପାଉଡର ଯେନ୍ ଥିଲା, ତାକେ ଆମେ ଏଥିରେ ବାହାର କରିନେମା। ଯେହେତୁ ଇଟା ଇନଷ୍ଟାଣ୍ଟ ଗୁଲାବ ଜାମୁନର ପାଉଡର ଏ, ତ ଆମକେ ଏଥିରେ ବେଶୀ କିଛି ଆଡ୍ କରବାର ନାଇଁନ କି କିଛି ତାହାକେ ଇଏ କରବାର ନାଇଁନ। ତ ଇଟା ଦେଖୁନ୍ ଫ୍ରେଣ୍ଡସ୍, ମୁଇଁ ପାଉଡରକେ ବାହାର କରିଦେଲି। ଆଉ ଇନେ ମୁଇଁ ଅଧା କପ୍ ମୁଇଁ କ୍ଷୀର ନେଇଛେଁ। ଅଧା କପ୍ କ୍ଷୀରକେ ଆମେ ଟିକେ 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 ଦେଇକି ଆମେ କ୍ଷୀର ଆଉ ପାଉଡରକେ ଭଲକି ମିକ୍ସ କର୍ମା। ଆମେ ପାଉଡର ଆଉ କ୍ଷୀରକେ ଇ ଟାଇପ୍ରେ ତାକେ ମିକ୍ସ କର୍ମା, ଯେନ୍ତା କି ଆମର୍ ହାତେ ଆମେ ନେମା ହେଲେ ଗୋଟେ ମାନେ ବଲ୍ ଗୋଟେ ଆମର୍ ବନି ପାରୁଥିବା। ତ ସେ ହିସାବରେ ହିଁ ଆମକେ ମିକ୍ସ କରବାର ଅଛେ। ତାକେ ଅଟା ଲେଖେ ଆମକେ ତାକେ ଗୁନ୍ଦବାର ନାଇଁନ କି ତାକେ ଚିଟକିବାର ନାଇଁନ। ଜଷ୍ଟ ଦେଖୁନ୍, ମୁଇଁ କେତେ ଇଜିଲି ତାକେ ମୁଇଁ ମିକ୍ସ କରୁଛେଁ। ଲେକିନ୍ ଆପଣମାନେ କ୍ଷୀରକେ ଟିକେ ଟିକେ ହିଁ ଦେଇକି ମିକ୍ସ କରବେ, ନାଇଁହେଲେ ଆମର ଏଇଟା ପାଣି ବି ହେଇଯାଇପାରେ। ଆପଣମାନେ ବି ବିଲକୁଲ କିଛି ବିନା ଡରେ ପୁରା ବନାବେ, ବିଲକୁଲ ବି ମାନେ ଡିଫିକଲ୍ଟ ନାଇଁନ, ପୁରା ଇଜିଲି ପୁରାପୁରି ବନବା। ଆଉ ଇନେ ଦେଖୁନ୍, ଆମର ଡୋଟା ଦେଖୁନ୍, ଇନେ ରେଡ଼ି ହେଇଗଲାନ ଫ୍ରେଣ୍ଡସ୍, ମାନେ କି ଆମର କ୍ଷୀରଟା ମାନେ କି ମିକ୍ସ ହେଇଗଲାନ ଏଥିରେ ପାଉଡରରେ। ଆଉ ଏଟାକେ ଦେଖୁନ୍, ମୁଇଁ ହାତେ ବିଲକୁଲ ବି ତାକେ ମୁଇଁ ନି ଚିଟକିବାର। ଆଉ ଦେଖୁନ୍, ଏଇଟା ଜଷ୍ଟ ଖାଲି ମାନେ ଟିକେ ଗୋଟେ ଡୋ ଗୋଟେ ମାନେ କି ବଲ୍ ଗୋଟେ ବନବାର ଲାଗି ତାର ଇଏ ରହବାର କଥା। ତ ଏଟାକେ ଆମେ ବ୍ରେକ୍ ଦେଇଦେମା, ଆମେ ଏଟାକେ 15 ମିନିଟ୍ ଖଣ୍ଡେ ଲାଗି ତାକେ ଆମେ ଏନେ କଭର କରିକି ରଖିଦେମା। ଆଉ ଏବେ ଆମେ ଆମର ଯେନ୍ ଶିରା ଯେନ୍ ବସିଥିଲା, ତ ଆମେ ଯିମା ତାର୍ ନିକେ। ଆଉ ସେଟା ଦେଖୁନ୍, ଆମର ଏଇଟା ବଏଲ୍ ହଉଛି, ବଏଲ୍ ହେଇକି ଟିକେ ଏଇଟା ଅଣ୍ଟି ଗଲାନ। ଆଉ ଆମକେ ଶିରାର ତାର୍ କନସିଷ୍ଟେନ୍ସିଟା ଆମକେ ଏତ୍କି ରଖବାର ଅଛେ, ଯେନ୍ତା କି ଆମର ହାତେ ଟିକେ ଆମେ ଧର୍ମା ହେଲେ ଟିକେ ଚିପ୍ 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 କରୁଥିବା। ବେଶୀ ବି ତାକେ ଆମକେ ପୁରାପୁରି ମାନେ ସେ ଶିରା ଟାଇପ୍ର ଯେନ୍ ବାହାରୁଥିସି ସେତ୍କି କରବାର ନାଇଁ ନା, ବସ୍ ଟିକେ ତାର୍ ଚିପ୍ ଚିପାହଟ୍ ଟିକେ ଖାଲି ଆସୁଥିବା, ଯେନ୍ତା କି ହାତେ ଦେଲେ ଆମର ଗୋଟେ ତାର୍ ଚପ୍ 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 କରୁଥିବାର କଥା। ତ ଦେଖୁନ୍, ଇନେ ଆମର ଇନେ ଶିରା ବି ଆମର ରେଡ଼ି ହେଇଗଲାନ। ଆମର ଗୁଲାବ ଜାମୁନର କଲର୍କେ ଆଉ ଟିକେ ସୁନ୍ଦର କରବାର ଲାଗି ଇନେ ଦେଖୁନ୍, ମୁଇଁ ଶିରାରେ ମୁଇଁ ଇନେ ଫୁଡ୍ କଲର୍ ୟୁଜ୍ କରିଛେଁ। ଆପଣମାନଙ୍କର ପାଖେ ଯଦି ଅଛେ ବେଲେ ଆପଣମାନେ ନେଇପାରବେ, ଯଦି ନାଇଁନ ବେଲେ ତାକେ ଆପଣମାନେ ସ୍କିପ୍ ବି କରିପାରବେ। ଏବେ ଆମର ଶିରାରେ ଆଉ ଟିକେ ଭଲ୍ ଫ୍ଲେଭର ଆସବା, ତାର୍ ଲାଗି ଇନେ ମୁଇଁ ଚାର୍ ପାଞ୍ଚଟା ଇଲାଚିକେ ମୁଇଁ ଠେଞ୍ଚିକେ ମୁଇଁ ଗୁଣ୍ଡ କରିଦେଇଛେଁ। ଆଉ ତାକେ ବି ଏଥିରେ ଦେଇଦେମା, ଆଉ ତାକେ ଆମେ ଭଲ୍କି ଟିକେ ଆମେ ବଏଲ୍ କର୍ମା, କମ୍ ସେ କମ୍ 5-7 ମିନିଟ୍ ତାକେ ଆମେ ଭଲ୍କି ପୁରା ଫୁଟେଇଦେମା। ତ ଏବେ ଆମର୍ ଶିରା ତ ପୁରା ପରଫେକ୍ଟଲି ରେଡ଼ି ହେଇଗଲାନ, ରେଡ଼ି ତ ଆଗରୁ ହିଁ ହେଇଯାଇଥିଲା। ତ ଚାଲୁନ୍, ଏବେ ଯିମା ଆମେ ଆମର୍ ଆଗରୁ ଆମେ ଯେନ୍ ରେଷ୍ଟ ଛାଡ଼ିଥିଲା ଆମର୍ ଗୁଲାବ ଜାମୁନର ଡୋକେ, ସେଟାକେ ଆମେ ଆନମା। ଆଉ ଇନେ ଦେଖୁନ୍, ଆମର୍ ଗୁଲାବ ଜାମୁନର ଡୋଟା ବହୁତ ବଢ଼ିଆ ଆକାରରେ, ସଫ୍ଟ ଆକାରରେ ପୁରାପୁରି ମସ୍ତ ତାର୍ ରେଡ଼ି ହେଇଯାଇଛେ ସେଟା। ଆଉ ତାକେ ଆମକେ ଅଟା ଚିଟକିଲା ଲେଖେ ଚିଟକିବାର ନିନ ଫ୍ରେଣ୍ଡସ୍, ଏବେ ଏଇଟା ରେଡ଼ି ହେଇଯାଇଛେ। ତାକେ ଜଷ୍ଟ ଆମେ ଟିକେ ବାଗିର୍ ନେମା, ଆମର୍ ହାତେ ତାକେ ଆମେ ଟିକେ ଭଲ୍ କରି ତାକେ ପ୍ରେସ୍ କରିକିନା ତାକେ ଟିକେ ଚିପି ଦେମା। ଯଦି ତାର୍ ଭିତରେ କିଛି ଯଦି ଏୟାର ଅଛେ ବେଲେ ସେଟା ବାହାରି ଯିବା। ଆଉ ତାକେ ଆମେ ଦୁହି ପାପୁଲି ସାହାଯ୍ୟରେ ତାକେ ଆମେ ପ୍ରେସ୍ କରିକି ତାକେ ଭଲ୍ ଆକାରରେ ତାକେ ଆମେ ରାଉଣ୍ଡ ସେପ୍ ଦେମା। ଆମକେ ଆମର୍ ହାତେ ଅଏଲ୍‌ର ବି କିଛି ୟୁଜ୍ କରବାର୍ ନିନ। ଆମର୍ ଯେନ୍ ଡୋଟା ଯେନ୍ ଅଛେ, ସେଟାକେ ଆମେ ଯେତେବେଲେ ତାର୍ ବଲ୍ ବନାମା ବେଲେ ସେଟା ଅଲରେଡ଼ି ସେଥିରେ ଅଏଲ୍ ଆମର୍ ଅଛେ, ଆମର୍ ହାତଟା ମାନେ କି ଅଏଲି ଅଏଲି ଅଟୋମେଟିକଲି ହେଇଯିବା। ତ ଇନେ ଦେଖୁନ୍ ଫ୍ରେଣ୍ଡସ୍, ମୋର୍ ଫାର୍ଷ୍ଟ ବଲ୍ ଆମର୍ ରେଡ଼ି ହେଇଗଲାନ। ମାନେ ଚେଷ୍ଟା କରବେ କି ଯେନ୍ତା କି ଆମର୍ ବଲ୍‌ରେ ବିଲକୁଲ ବି କ୍ରାକ୍ ନି ଆଏବା। ତ ତାହାକେ ଭଲ୍ କି ତାହାକେ ଆମେ ହାତରେ ଦବେଇକି ତାହାକେ ଆମେ ଭଲ୍ କି ତାହାକେ ରାଉଣ୍ଡ ସେପ୍ ଦେମା। ଆମର୍ ରସଗୁଲ୍ଲା ଗୁରା ଯେତେବେଲେ ଆମେ ଛାନସୁଁ, ତ ସେତେବେଲେ ଆମର୍ କ୍ରାକ୍ ବି ହେଇଯିସି। ତ ଇଟା ଯଦି ଆମେ ତାକେ ଭଲ୍ କି ତାର୍ ବଲ୍ ବନାମା, ମାନେ ତାର୍ ଭିତରେ ଯେନ୍ତା ଏୟାର ନି ଥିବା, ତ ସେ ହିସାବରେ ତାକେ ଆମେ ଭଲ୍ କି ପ୍ରେସ୍ କରିକି ତାକେ ଆମେ ବଲ୍ ବନାମା ଆଉ କ୍ରାକ୍ ନି ରହବା ବେଲେ ଆମର୍ ରସଗୁଲ୍ଲା ଫାଟବାର୍ ଆମର୍ ତାର୍ ଚାନ୍ସ ହିଁ ନିନ। ଆଉ ଇନେ ଦେଖୁନ୍ ଫ୍ରେଣ୍ଡସ୍, ମୁଇଁ ସବୁ ରସଗୁଲ୍ଲାକେ ମୁଇଁ ବନେଇଦେଲିନ। ମୁଇଁ କାଉଣ୍ଟ ନି କରି ଆକ୍ଚୁଆଲି କେତେଟା ରସଗୁଲ୍ଲା ବନିଥିଲା ଯେ, ବାକି ଭଲ୍ ହିଁ ବନିଛେ। ଆଉ ଇନେ ଦେଖୁନ୍, ଆମର୍ ସିରପ୍‌ଟା ବି ଏଦି ରେଡ଼ି ହେଇଯାଇଛେ, ତ ସିରପ୍‌କେ ଆମେ ସାଇଡ୍ କରିଦେମା, ତାକେ ଥଣ୍ଡା କରବାର୍ ଲାଗି ତାକେ ରଖା ହେଇଛେ ଏଟା। ଆଉ ଗୋଟେ କଢ଼େଇରେ ଇନେ ଦେଖୁନ୍ ଫ୍ରେଣ୍ଡସ୍, ମୁଇଁ ଇନେ ଆମର୍ ରିଫାଇନ୍ ଅଏଲ୍ ମୁଇଁ ଦେଇଦେଲିନ। ଆମେ ତେଲର କ୍ୱାଣ୍ଟିଟି ଟିକେ ବେଶୀ ନେମା। ଏବେ ଆମର୍ ଅଏଲ୍‌ଟା ପୁରା ଭଲ୍ କି ଗରମ ହେଇଗଲାନ। ତାପରେ ଗରମ ହେଇଗଲା ପରେ ଆମେ ଗ୍ୟାସ୍‌ର ଫ୍ଲେମ୍‌କେ ପୁରା ଲୋ କରିଦେମା ଫ୍ରେଣ୍ଡସ୍, ଆଉ ଲୋ କରିକି ହିଁ ଆମର୍ ଗୁଲାବ ଜାମୁନର ବଲ୍ ମାନକେ ଆମେ ଗୁଟେ ଗୁଟେ କରିକିନା ଦେମା। ଆମକେ ବେଶୀ ହାଇ ଫ୍ଲେମ୍‌ରେ ୟା ଫିର୍ ମିଡ଼ିୟମ୍ ଫ୍ଲେମ୍‌ରେ ବି ଆମକେ ତାକେ ଇଏ କରବାର୍ ନାଇନ, ଆମେ ତାକେ ଲୋ ଫ୍ଲେମ୍‌ରେ ହିଁ ତାକେ ଆମେ ମାନେ କି ଛାଣମା। ତ ଇନେ ଦେଖୁନ୍, ମୁଇଁ ଦେଇଦେଲିନ, କେତେଟା ବଲ୍ ମୁଇଁ ଦେଇଛେଁ। ଆପଣମାନେ ବି ମାନେ ବେଶୀ ବି ଏକା ସାଙ୍ଗେ ନି ଦଉଁ, ମାନେ ବେଶୀ ଦେଲେ ବି ସାୟଦ ତ ବାଜି ବାଜି କରି ଫାଟି ବି ଯାଇପାରେ। ତ ତାକେ ଆମେ ଟିକେ କମ୍ କ୍ୱାଣ୍ଟିଟିରେ ଦେମା। ଆଉ ଦେଖୁନ୍ ଫ୍ରେଣ୍ଡସ୍, ମୁଇଁ ତେଲକେ କେନ୍ତା ମୁଇଁ ମାନେ କି ତାକେ ଖେଳେଇ ଖେଳେଇ କରି ମୁଇଁ ଆମର୍ ବଲ୍ ମାନକେ ତାକେ କରୁଛେଁ। ଆଉ ଇନେ ଦେଖିପାରୁଥିବେ ଆପଣମାନେ, ଆମର୍ ରସଗୁଲ୍ଲାର, ଏ ଗୁଲାବ ଜାମୁର ବଲ୍ ମାନେ ତାର୍ ସାଇଜ୍‌ରେ ବି ଟିକେ ଟିକେ ଧୀରେ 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 ସେଟା ବଡ଼ ହେବାର୍ ଲାଗି ଆସୁଛେ। ତ ଆମକେ ଏନ୍ତେ ହିଁ ତାକେ ଖେଲେଇ ଖେଲେଇ କରି ହିଁ ତାର୍ ସବୁଆଡ଼େ ଯେନ୍ତା ରେଡ୍ କଲର୍ ଆଏବା, ତ ହେଇ ହିସାବରେ ହିଁ ଆମକେ ଛାଣବାର୍ ଅଛେ। ଆଉ ଏବେ ଦେଖୁନ୍ ଫ୍ରେଣ୍ଡସ୍, ଆମର୍ ଗୁଲାବ ଜାମୁନର କଲର୍ ପୁରାପୁରି ଚେଞ୍ଜ ହେଇଗଲାନ, ଆଉ ତାର୍ ସାଇଜ୍‌ରେ ବି ସେଟା ବଡ଼ ହେଇଯାଇଛେ। ଆପଣମାନେ ଦେଖିପାରୁଥିବେ କି ମୋର୍ ସବୁ ଗୁଲାବ ଜାମୁନର କଲର୍ ସେମ୍ ଅଛେ, ଆଉ ସବୁଆଡ଼େ ତାର୍ ସେମ୍ କଲର୍ ତାର୍ ଆଇଛେ, ମାନେ ଗୁଟେ ଆଡ଼େ ରେଡ୍ ଆଉ ଗୁଟେ ଆଡ଼େ ହ୍ୱାଇଟ୍ ବିଲକୁଲ ବି ନି ହେଇ, ବହୁତ ସୁନ୍ଦର ଆକାରରେ ହେଇଛେ। ଆଉ ଦେଖୁନ୍, ଗୁଲାବ ଜାମୁନ ଗୁଟା କେତେ ସୁନ୍ଦର ହେଇଛେ, ପୁରା ବହୁତ ବଢ଼ିଆ ପୁରା ହେଇଛେ। ତ ଇ ଗୁଲାବ ଜାମୁନଟା ତ ଆମର୍ ରେଡ଼ି ହେଇଗଲାନ, ଇତାକେ ଆମେ ବାହାର କରିଦେମା। ଆଉ ସେଇ ଅଏଲ୍‌ରେ ମୁଇଁ ଆହୁରି ଯେନ୍ ଆମର୍ ଗୁଲାବ ଜାମୁନର ବଲ୍ ମାନେ ଅଛେ, ତ ସେଟା ମାନକେ ବି ଆମେ ଏଥିରେ ଦେଇଦେମା। ଆଉ ଇନେ ଦେଖୁନ୍ ଫ୍ରେଣ୍ଡସ୍, ଆଉ ଯାହା ବଲ୍ବ ଅଛେ ସବୁ ବଲ୍ବକେ ଇନେ ମୁଇଁ ଦେଇଦେଲିନ। ଆଉ ଇଟାକେ ବି ଆମେ ସେହି ସେମ୍ ପ୍ରୋସେସ୍ ଫଲୋ କରିକି ତାକେ ଆମେ ଧୀରେ ଧୀରେ ହଲେଇ ହଲେଇ କରି ତାକେ ଆମେ ଆମର୍ ତାର୍ କଲର୍ ଆନମା। ଆଉ ଇନେ ଦେଖୁନ୍ ଫ୍ରେଣ୍ଡସ୍, ଆମର୍ ଶିରାଟା ଇନେ ମୁଇଁ ହାଲକା ଟିକେ ତାକେ ଆଉ ଟିକେ ଉଷୁମ କରିକି ଏଟା ମୁଇଁ ରଖିଛେଁ ଶିରାକେ। ଶିରାକେ ପୁରା ଥଣ୍ଡା ହେବାର୍ ଲାଗି ନି ଦେବେ, ତାକେ ଟିକେ ହାଲକା ତାକେ ଉଷୁମ ରଖିଥିବେ। ଆଉ ଇନେ ଦେଖୁନ୍, ଆମର୍ ଯେନ୍ ଫାର୍ଷ୍ଟ ଯେନ୍ ଆମେ ଯେନ୍ ବନେଇଥିଲା ଗୁଲାବ ଜାମୁନ ମାନକେ, ସେଟାକେ ମୁଇଁ ସାଙ୍ଗେ ସାଙ୍ଗେ ହିଁ ନି ଦେଇଥିଲି, ଟିକେ ତାକେ ବି ହାଲକା ଥଣ୍ଡା କରିକି ହିଁ ତାକେ ଇନେ ମୁଇଁ ଦେଲି। ଗୁଲାବ ଜାମୁନକେ ଦେଲା ପରେ ଇଟାକେ ଆମେ ଭଲ୍ କି ଚିନି ଶିରା ସାଙ୍ଗେ ତାକେ ମିକ୍ସ କର୍ମା। ତାର୍ ମାନେ ତାର୍ ସବୁଆଡ଼େ ଯେନ୍ତା କି ଆମର୍ ଶିରାଟା ତାର୍ ସବୁଆଡ଼େ ତାର୍ ଲାଗ୍ବା ଆଉ ଆମର୍ ଗୁଲାବ ଜାମୁନଟା କେନ୍ତା ସେ ଭଲ୍ କି ସେ ଚିନି ସିରପ୍‌କେ ସୋକ୍ କର୍ବା। ତ ଇ ଜାଗାରେ ଗୁଟେ ଜିନିଷ୍ ମନେ ରଖବେ ଫ୍ରେଣ୍ଡ, ଯେତେବେଲେ ବି ଗୁଲାବ ଜାମୁନକେ ସିରପ୍‌ରେ ଦେବେ, ସିରପ୍‌ଟା ଟିକେ ହାଲକା ଉଷୁମ ରହବାର୍ କଥା ଆଉ ଗୁଲାବ ଜାମୁନଟା ହାଲକା ଟିକେ ଡାଇରେକ୍ଟ ମାନେ ତାକେ ତେଲରୁ ବାହାର କରିକି ନି ଦେବେ, ହାଲକା ଟିକେ ତାକେ ଥଣ୍ଡା କରିକି ହିଁ ଦେବେ। ଆଉ ଇନେ ଦେଖୁନ୍, ମୁଇଁ ଆଉ ଥରେ ଯେନ୍ ଲଗେଇଥିଲି ଗୁଲାବ ଜାମୁନ, ସେ ତାର୍ ବି କଲର୍ ତାର୍ ଚେଞ୍ଜ ହେଇଗଲାନ, ତ ଏଇଟା ବି ହେଇ ଆସଲାନ। ତ ଇତାର୍ କଲର୍ ଆଉ ଟିକେ ଆସବାର୍ ତକ୍ ଚାଲୁନ୍ ଦେଖମା ଆମର୍ ଗୁଲାବ ଜାମୁନ ଯେନ୍ ଆମେ ସିରପ୍‌ରେ ପକେଇଥିଲା, ତାର୍ କଣ୍ଡିସନ୍ କେନ୍ତା ଅଛେ। ଆଉ ଇନେ ଦେଖୁନ୍ ଫ୍ରେଣ୍ଡସ୍, ଆମର୍ ଗୁଲାବ ଜାମୁନଟା ବି ଆମର୍ ଟିକେ ଟିକେ ଫୁଲି ଯାଇଛେ। ଆଉ ଦେଖୁନ୍, ଇନେ ମୁଇଁ ଆଉ ଗୋଟେ ଥର ଯେନ୍ ମୁଇଁ ଲଗେଇଥିଲି, ସେଟା ବି ମୁଇଁ ଦେଇଦେଲି। ଆଉ ଇନେ ଦେଖୁନ୍, କେତେ ସୁନ୍ଦର ଆକାରରେ ହେଇଛେ। ଆଉ ଆମର୍ ଚିନି ସିରପ୍‌ଟା ବି ପୁରା ଗୁଲାବ ଜାମୁନରେ ପୁରାପୁରି ମାନେ ଭରପୁର ତାକେ ସଫିସିଏଣ୍ଟ ହେଇଛେ। ତ ଏବେ ଆମେ ତାକେ ସବୁଟାକେ ପୁରା ଭଲ୍ କି ସିରପ୍‌ରେ ତାକେ ମିକ୍ସ କରିଦେମା। ତାର୍ ମାନେ କି ପୁରା ଡୁବିକି ହିଁ ରହବାର୍ କଥା ସିରପ୍‌ଟା ମାନେ ଆମର୍ ଗୁଲାବ ଜାମୁନରେ। ଆଉ ଇତାକେ ଫ୍ରେଣ୍ଡସ୍, ମୁଇଁ ଏବେ ଓଭରନାଇଟ୍ ରଖବି, ଏବେ ତାକେ ମୁଇଁ ନାଇଁ ଇଏ କରେ, ତାକେ ଟିକେ ଟାଇମ୍ ଦେମା, ହେଲେ ଯାଇ ହିଁ ସେଟା ଆମର୍ ଭଲ୍ କି ସୋକ୍ କରିକି ମାନେ ଫୁଲବା। ମୁଇଁ ଗୁଲାବ ଜାମୁନ ମୁଇଁ ତିନିଟା ବ୍ୟାଚ୍‌ରେ ମୁଇଁ ଛାନଲି ଫ୍ରେଣ୍ଡସ୍, ମାନେ ଦୁଇଟା ତ ପୁରା ଠିକ୍ ହିଁ ହେଲା, ଲେକିନ୍ ଲାଷ୍ଟ ଟାଇମ୍ ଯେନ୍ ଗୁଲାବ ଜାମୁନଟା ମୁଇଁ ଛାନିଥିଲି, ସେଟା ଟିକେ ହାଇ ଫ୍ଲେମ୍‌ରେ ଛାନବାର ଯୋଗୁଁ ମାନେ ମୋର୍ ଦେଖୁନ୍ କେତେଟା ଗୁଲାବ ଜାମୁନ ମୋର୍ କ୍ରାକ୍ ବି ହେଇଯାଇଛେ, ଲେକିନ୍ ସେଟା ବାହାରି ନାଇଁ, ଜଷ୍ଟ ଖାଲି କ୍ରାକ୍ ହେଇଛେ। ଆଉ ଇଟା ଦେଖୁନ୍ ଫ୍ରେଣ୍ଡସ୍, ଇଟା ହଉଛେ ଆମର୍ ନେକ୍ସଟ ଡେର ଇଟା। ଆଉ ନେକ୍ସଟ ଡେ ଇଟା ମୁଇଁ ୱାନ୍ ନାଇଟ୍ ରଖଲା ପରେ ଇଟା ମର୍ଣ୍ଣିଂର ଇଟା ଭିଡିଓଟା ଦେଖୁନ୍ ଫ୍ରେଣ୍ଡସ୍। ଆଉ କେତେ ରସ୍ ଥିଲା ଆମର୍ ଗୁଲାବ ଜାମୁନରେ, ଯେନ୍ଟା କି ବିଲକୁଲ ଭି ନାଇଁନ, ମାନେ କି ପୁରା ଆମର୍ ଗୁଲାବ ଜାମୁନ ପୁରା ସୋକ୍ କରି ନେଇଛେ ବହୁତ ଭଲ ଭାବରେ ଆମର୍ ତାର୍ ରସ୍। ତ ଏବେ ଫ୍ରେଣ୍ଡସ୍, ଗୁଟେ ଗୁଲାବ ଜାମୁନକେ ଆମେ କଟ୍ କରିକି ଦେଖମା ତାର୍ ଭିତରଟା କେନ୍ତା ଆସିଛେ। ଆଉ ଇନେ ଦେଖୁନ୍ ଫ୍ରେଣ୍ଡସ୍, କଟ୍ କଲା ପରେ ତାର୍ ଭିତରଟା ଭି ମାନେ କେତେ ବଢ଼ିଆ ଆକାରରେ ତାର୍ ଆମର୍ ଗୁଲାବ ଜାମୁନ ଗୁରା ଚିନି ସିରପକେ ପୁରା ଭଲ ଭାବରେ ସେ ସୋକ୍ କରିକି ନେଇଛେ ଆଉ ବହୁତ ରସ ଭରା ପୁରା ବନିଛେ। ତ ଆଜିର୍ ଭିଡିଓ ରେସିପି ଆପଣମାନକେ କେନ୍ତା ଲାଗଲା ଯେ ମତେ କମେଣ୍ଟରେ ଜରୁର କହବେ ଫ୍ରେଣ୍ଡସ୍, ଆଉ ଭଲ ଲାଗଲେ ଲାଇକ୍ ଜରୁର କରବେ, ଆଉ ବନେଇକି ତ ଥରେ ଜରୁର ଦେଖବେ। ତ ଠିକ୍ ଅଛେ ଫ୍ରେଣ୍ଡସ୍, ମୁଇଁ ରହିଲି, ଫେର୍ ଆନିକରି ଆସବି ଗୁଟେ।